ସମ୍ବଲପୁରିଆ ହିରୋ, ସମ୍ବଲପୁରିଆ ବାଦଶାହ, welcome on the stage, Umakanta Barik. ତୋର ଆଖିର୍ ପାନି ଏ ଫୁଲେଇ, ତୋର ଆଖିର୍ ପାନି ଝରାରେ। ଜୟ ଜଗନ୍ନାଥ। ପହଞ୍ଚି ଆସିଲୁନ ମନ୍ଦିର ନିକେ। ଇ ମନ୍ଦିର ପ୍ରତିଷ୍ଠା ହେବା ଦେଖ, 4 ମାସର 4 ତାରିଖ ନୁ ଷ୍ଟାର୍ଟ ହେବା 10 ତାରିଖ ତକ୍, 7 ଦିନ। ନମସ୍କାର, ମୁଇଁ ଆପଣଙ୍କ ଉମାକାନ୍ତ ବାରିକ, ଆର୍ ମୁଇଁ ଆସୁଛେଁ ଏପ୍ରିଲ 10 ତାରିଖ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କ ଯୋଗେଶ ଯୋଇ। ଆଉ ଆପଣମାନଙ୍କୁ ପୁରା ଦେଖାବାର ଅଛେ, ଭିତରକେ ବି ଯିମା। ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଇ। ୱେଲକମ୍ କରୁଛେଁ ଆଉ ଗୁଟେ ମସ୍ତ ବାଲା ବ୍ଲଗରେ। ତ ଫ୍ରେଣ୍ଡସ୍, ଗୁଟେ ଭିଡିଓଟେ ଅପଲୋଡ କରିଥିଲି, ଆମର୍ ଗାଁର ମନ୍ଦିର ପ୍ରତିଷ୍ଠା ହେବାର ମିଟିଂ। ସେ ମିଟିଂରେ ଡେଟ୍ ଫିକ୍ସ ନି ହେଇଥାଇ, କେବେ ହେବା କାଣା ଯେ। ଆଉ ଫାଇନାଲି ବସ୍ ହେଇଗଲା ଡେଟ୍ ଫିକ୍ସଡ। ଆପଣମାନଙ୍କୁ ମୁଇଁ କହେମି ବୋଲୁଥିଲି, ଆଉ ଇ ବ୍ଲଗରେ ଏକା କହେମି କେବେ ହେବା ଯେ, ଆଉ କିଏ କିଏ ଆସବେ ଯେ ବି କହେମି। ଆଉ ଇ ବ୍ଲଗରେ ନା ଆପଣମାନଙ୍କୁ ଆମର୍ ଗାଁର ମନ୍ଦିର, ଯେନ୍ ମନ୍ଦିର ପ୍ରତିଷ୍ଠା ହେବା, ସେଟା ପୁରା ଡିଟେଲ୍ସ ହିସାବେ ଦେଖାମି। ଯେନ୍ଟା କି ଟିକେ ଟିକେ ଆପଣମାନଙ୍କୁ ଦେଖେଇଥିଲି ଇ ମନ୍ଦିର ପ୍ରତିଷ୍ଠା ହେବା ବୋଲିକରି, ବାକି ଇ ବ୍ଲଗରେ କିନି ଫୁଲ୍ ହିସାବେ ଦେଖାବାର ଅଛି, କେନ୍ତା ଅଛେ ମନ୍ଦିର, କେନ୍ତା ଯେ। ଆଉ ବହୁତ ଖୁସ୍ ଲାଗୁଛେ ଭାଇ, ବହୁତ ଦିନୁ ଇଚ୍ଛାଟେ ଥିଲା କି ମନ୍ଦିର ପ୍ରତିଷ୍ଠା ଆମର୍ ଗାଁର ହଉ, ଦେଖମୁ ବୋଲିକରି। ଆମର୍ ଗାଁର ସମକିରର ପୁରା ଇଚ୍ଛାଟେ ଥିଲା, ଆଉ ଯେନ୍ଟା କି ଫାଇନାଲି ହେଇଯିବା ମନ୍ଦିର ପ୍ରତିଷ୍ଠା। ଆପଣମାନଙ୍କୁ ଡେଟ୍ଟା ମୁଇଁ କହିଦଉଛେଁ, 4 ମାସର 4 ତାରିଖ ନୁ ଷ୍ଟାର୍ଟ ହେବା 10 ତାରିଖ ତକ୍, 7 ଦିନ। ଆଉ ସ୍ପେଶାଲ ଜିନିଷଟେ, 10 ତାରିଖ ଆସବେ ଉମା ଦା। ସମ୍ବଲପୁରିଆ ହିରୋ, ସମ୍ବଲପୁରିଆ ବାଦଶାହ, welcome on the stage, Umakanta Barik. ତୋର ଆଖିର୍ ପାନି ଏ ଫୁଲେଇ, ତୋର ଆଖିର୍ ପାନି ଝରାରେ। ନମସ୍କାର, ମୁଇଁ ଆପଣଙ୍କ ଉମାକାନ୍ତ ବାରିକ, ଆର୍ ମୁଇଁ ଆସୁଛେଁ ଏପ୍ରିଲ 10 ତାରିଖ ଶ୍ରୀ ଜଗନ୍ନାଥ ଭଗବାନଙ୍କର ମନ୍ଦିର ପ୍ରତିଷ୍ଠା ଉପଲକ୍ଷେ ପ୍ରୋଗ୍ରାମ ହେବାର୍କେ ଯାଉଛେ, ଯେନ୍ଟା କି ଗାଇସଲେଟ୍ ବୁରୋମୁଣ୍ଡାରେ ପ୍ରୋଗ୍ରାମ ହେବାର୍କେ ଯାଉଛେ। ଆଉ ମୋର୍ ତରଫରୁ ଆଉ ବୁରୋମୁଣ୍ଡାର ଗ୍ରାମବାସୀ ତରଫରୁ ଆପଣମାନଙ୍କୁ ସମସ୍ତଙ୍କୁ ଏପ୍ରିଲ 10 ତାରିଖ ବୁରୋମୁଣ୍ଡାକେ ୱେଲକମ୍ ହେ। ମୋର୍ ଆଡ଼ୁ ବି ଅନୁରୋଧ, ଆପଣମାନେ ଆସୁନ୍, ବହୁତ ମଜା କର୍ମା, ମସ୍ତି କର୍ମା। ଆଉ ଆଉ ସେଲିବ୍ରିଟି ମାନେ ଆସବେ, ଆଉ ଆଉ ତାମାନେ କ୍ରିଏଟର ମାନେ ଆସବେ, ବହୁତ ବଡ଼ ବଡ଼ କ୍ରିଏଟର ମାନେ ବି ଆସବେ, ଯେନ୍ଟା କି ଯୁଗେଶ ଯୋୟୋ ଦାଦା ବି ଆସବେ। ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ମୁଇଁ ଆପଣମାନଙ୍କ ଯୋଗେଶ ଯୋୟୋ। ଆଉ ଆଜି ଆସିଥିଲେ ଦାଦାମାନେ ଆମର ଗାଇସଲେଟ୍ ବ୍ଲକର ବୁରମୁଣ୍ଡା ଗାଁନୁ, ଯେନ୍ଟାନୁ କି ପ୍ରଭୁ ଶ୍ରୀ ଜଗନ୍ନାଥ ମନ୍ଦିରଙ୍କର ପ୍ରତିଷ୍ଠା ଅଛି। ଆଉ ତାର ସାଙ୍ଗେ ସାଙ୍ଗେ ଶନି ମନ୍ଦିର ଆଉ ହନୁମାନ ମନ୍ଦିର ବି ପ୍ରତିଷ୍ଠା ରହିଛେ। ତ ଇ ବୁରମୁଣ୍ଡା ଗାଁରେ ଏପ୍ରିଲ 7 ତାରିଖ ଦିନ ମୁଇଁ ଆସୁଛେ ମୋର୍ କମେଡି ଟିମ୍ ନେଇକରି, ଯେନ୍ଟାନୁ କି ପତିତପାବନ ଉତ୍ସବ ହେବାର୍କେ ଯାଉଛେ ମନ୍ଦିର ପ୍ରତିଷ୍ଠା ଉପଲକ୍ଷେ। ଏନ୍ତା ଇଣ୍ଟରେଷ୍ଟିଂ ସବୁ ଦିନ ଅଛେ, ପୁରା ସବୁଦିନ 7 ଦିନ। ଷ୍ଟାର୍ଟିଂ ନୁ ପୁରା 4 ତାରିଖ ନୁ ଷ୍ଟାର୍ଟ ହେଲେ 10 ତାରିଖ ପୁରା ସବୁଦିନ ମସ୍ତ ମସ୍ତ ପ୍ରୋଗ୍ରାମ ମାନେ ହେବା, ଆପଣ ମାନେ ଆସବେ। ଆଉ ହଁ, 4 ତାରିଖ ଯେନ୍ କଲଶ ଯାତ୍ରା ରହେବା, ସେଦିନ ବି ଅଘୋରୀ ପାର୍ଟି ଆସବେ ଭାଇ। ତ ଚାଲ, ଇହାଦେ ଯିମା ମନ୍ଦିର ନିକେ, ମନ୍ଦିର ବି ଆପଣଙ୍କୁ ମୁଇଁ ଦେଖେଇଦେମି। ଥଣ୍ଡା ହେଇଛେ ମତେ, ବେଲେ ଭଏସ ଭଲସେ ଶୁଭୁଥିବା କି ନି କିଏ ଜାନେ, ଖାଁସି ହଉଛେ କି ବେଲେ, ଭଏସଟା ତାମାନେ ଟାନ୍ ହିସାବେ ଆସୁଛେ। ଆଉ ପହଞ୍ଚି ଆସିଲୁନ ଦେଖ ମନ୍ଦିର ନିକେ। ଆଉ ଇଟା ଯେନ୍ଟା କି ବନବା ହନୁମାନ ମନ୍ଦିର, ଟୋଟାଲ ତିନିଟା ମନ୍ଦିର ହେବା କମ୍ପ୍ଲିଟ ଆଉ ପ୍ରତିଷ୍ଠା ହେବା। ଇଟା ହନୁମାନ ମନ୍ଦିର ବନବା, ଯେନ୍ଟା କି ଇନକମ୍ପ୍ଲିଟ ଅଛେ, କମ୍ପ୍ଲିଟ ହଉଛେ, ଯେନ୍ଟା କି ଲାଗିଛନ୍ ଦେଖ କାରିଗର ମାନେ ନିକେ। ତାପରେ ଶନି ମନ୍ଦିରଟେ ହଉଛେ ସିଆଡ଼େ। 3 ମାସ ପ୍ଲସ୍ ଅଛେ ବେଲେ କିନି, 3 ମାସ ଭିତରେ ତ କମ୍ପ୍ଲିଟ ହେଇଯିବା ପୁରା। ଦେଖ, ଆଉ ପୁରା ଖାଲି ପଲସ୍ତର ଫଲସ୍ତର କରବାର ଅଛେ, ଡିଜାଇନିଂ ଦେବାର ଅଛେ, ଆଉ କଲର କରବାର ଅଛେ। ଏଟା ଛୋଟ ମନ୍ଦିରଟେ ବେଲେ ଏଟା ତ ଜଲଦି ହେଇଯିବା। ଜଗନ୍ନାଥ ମନ୍ଦିର ଯେନ୍ଟା କି କମ୍ପ୍ଲିଟ ହେଇ ସାରଲାନ। ଦେଖ। ତ ଚାଲ ପଚରାମା, ଯେନ୍ଟା କି ମିସ୍ତ୍ରୀ ଅଛନ୍, ଦେଖ କରୁଛନ୍ ବେଲେ ଆମେ ବି ଉପର ଯିମା, କେତେ ଦିନ ଲାଗବା କାଣା ଲାଗବା ଟିକେ ପଚରି ଦେମା ନି। ଚାଲ। ଉପରେ ଦେଖ ଦୁଇ ଜଣ କାମ କରୁଛନ୍। ଆଉ ଇଟା କେତେ ଦିନ ତକ୍ କମ୍ପ୍ଲିଟ ହେବା? ଏହା 20-25 ଦିନ। 20-25 ଦିନ ଲାଗବା? ହଁ। ଘର ବନାବାରଟା ବେଶୀ କଡ଼ା ହେ କି ମନ୍ଦିର ବନାବାରଟା? ମନ୍ଦିର, ମନ୍ଦିର। ଇଟା ବେଶୀ କଡ଼ା ହେ ନି? ହଁ। ପୁରା ଏଥିରେ ଡିଟେଲିଂ ଦିଅ, ସବୁ ଦିଅ। ଏ ଦେ ଦେଖ, ଏଟା କେନ୍ତା ବନା ହେଇଛେ ଯେ, ପୁରା ଟିକି ନିକି, ପୁରା ଟିକି ନିକି। ଏତ୍କି ଦୂର ମୁଡ଼ଟା ତ ଏତ୍କି ବନିଗଲାନ, ଆଉ ତଲକେ ଅଛେ ଖାଲି। କହୁଛନ୍ କି 20-25 ଦିନ ଭିତରେ ବନିଯିବା ବୋଲିକରି। ଆଉ ଭିତର ଦେଖ, ଭିତର ଦେଖ କେନ୍ତା ଅଛି ଯେ। ଓଏ ହୋଏ। ହନୁମାନ ମନ୍ଦିର ନୁ ଆସିକରି ଇହାଦେ ପହଞ୍ଚିଗଲୁନ ଆମେ ଶନି ମନ୍ଦିର ନିକେ। ଇଟା ଦେଖ, ଇଟା ହେବା ଶନି ମନ୍ଦିର, ଯେନ୍ଟା କି ଇଟା ତ ଭାଇ ପୁରା କମ୍ପ୍ଲିଟ ଏକା ହେଇଗଲାନ ନି କେଁ? ଯେନ୍ଟା କି ଗେଟ୍ ଦେଖ, ଇଟା ତାଲା ବି ଦିଆ ହେଇଛି। ପୁରା କମ୍ପ୍ଲିଟ ହେଇକରି ଟେପ୍ ଟୁଟା ଲଗେଇ କରି ପୁରା ତାଲା ବି ଦେଇ ସାରିଲେନ। ପୁରା କମ୍ପ୍ଲିଟ ହେଇଗଲା, କଲର କରବାର ଅଛି ଖାଲି। ବାକି ଇଥର ଡିଜାଇନ ମାନେ ନା ଭଲ୍ ଦିଶଛେ, ପୁରା କଡ଼ା ଡିଜାଇନ କରାହେଇଛେ, ପୁରା ଡିଟେଲିଂ ଦେଖ। ଓଏ ହୋଏ, କେନ୍ତା ଡିଜାଇନ ମାନେ କରିଛନ୍ ଯେ। ଇଟା ଦେଖ, ତାପରେ ସେ ଉପରକେ ଦେଖ ଇଟା। ଇଥରଟା ତ ମସ୍ତ କରାହେଇଛେ। ଯେତେବେଲେ ହନୁମାନ ମନ୍ଦିର ବି କମ୍ପ୍ଲିଟ ହେଇଯିବା କିନି, ଏନ୍ତା ଦିଶବା ନ ଏକା, ପୁରା ଏନ୍ତା ଦିଶବା। ବାକି ଇଟା ଜଲ୍ଦି କମ୍ପ୍ଲିଟ କରିଦେଲେ। ଆଉ ଭିତର କିଛି ଏନ୍ତା ଦିଶଛେ ଇଟା। ସାମନାରେ ଏକା ଦିଶି ଯାଉଛେ ଜଗନ୍ନାଥ ମନ୍ଦିର, ଇନକେ ଯିମା ଇହାଦେ। ତ ଫ୍ରେଣ୍ଡସ୍, ପହଞ୍ଚି ଆସ୍ଲୁନ ମନ୍ଦିର ନିକେ। ଇନ ଜଗନ୍ନାଥ ମନ୍ଦିର ବି ଅଛେ ଆଉ ରାମ ମନ୍ଦିର ବି ଅଛେ, ଯେନ୍ଟା କି ଜଗନ୍ନାଥ ମନ୍ଦିର ପୁରା ପ୍ରତିଷ୍ଠା ହେଇ ସାରିଲା ପରେ ବଡ଼ ମନ୍ଦିର ନିକେ ଯିବା। ଆଉ ସାଇଡ୍ରେ ଦେଖ ଶିବ ମନ୍ଦିର, ଆଉ ଇଟା ଯେନ୍ଟା ଆପଣମାନଙ୍କୁ ଦିଶୁଛେ ବ୍ୟାକଗ୍ରାଉଣ୍ଡରେ, ସେଟା ହଉଛେ ଜଗନ୍ନାଥ ମନ୍ଦିର। ଇ ମନ୍ଦିର ହିଁ ପ୍ରତିଷ୍ଠା ହେବା ଭାଇ। କେନ୍ତା ପ୍ୟାରା ଦିଶୁଛେ, କେନ୍ତା ପ୍ୟାରା ଦିଶୁଛେ ପୁରା। ଓଏ ହୋଏ। ଜୟ ଜଗନ୍ନାଥ। ଆଉ ଆପଣମାନଙ୍କୁ ପୁରା ଦେଖାବାର ଅଛେ, ଭିତରକେ ବି ଯିମା, ଗେଟ୍ ଖୁଲା ହେଇଥିବା ବେଲେ, ନି କେଁ? ତ ଚାଲ, ଉପରକେ ଚଢ଼ମା ଏକା। ଆଉ ପୁରା କିନି, ଆମର ଧର ଜଗନ୍ନାଥ ମନ୍ଦିର ଯେନ୍ତା ଅଛେ କିନି, ଦେଖମା ବେଲେ ପୁରା ସେମ୍ ହିଁ ହେନ୍ତା ଅଛେ। ଆଉ ପୁରା ରଥର ଡିଜାଇନ ଦିଆ ହେଇଛେ, ଯେନ୍ଟା କି ସାଇଡ୍ରେ ତଲେ ରହୁଛେ ରାଉଣ୍ଡ ପୁରା ବୁଲବାର ଲାଗି, ବେଢ଼ା ବାଗିର ରହୁଛେ। ଆଉ ଉପରେ ହିଁ ମନ୍ଦିର ଅଛେ। ତ ଚାଲ, ଉପର ନିକେ ଯିମା, ମନ୍ଦିର ଉପର। ଫ୍ରେଣ୍ଡସ୍, ଇନ ବସବେ ଜଗନ୍ନାଥ, ବଳଭଦ୍ର ଆଉ ସୁଭଦ୍ରା। ଗେଟ୍ ଏକା ଦିଆ ହେଇଛେ ଏଇଟା। ପୁରା କମ୍ପ୍ଲିଟ ହେଇଗଲାନ, କଲର ଫଲର ତ ପୁରା ହେଇ ସାରଲାନ, ଆଉ ପୁରା ମସ୍ତ ଲାଗୁଛେ ପୁରା ମନ୍ଦିର। କମ୍ପ୍ଲିଟ ତ ହେଇଗଲାନ, ଟିକେ ଟିକେ ଇନକମ୍ପ୍ଲିଟ ଅଛେ, ଯେନ୍ଟା କି ତଲେ ପଲସ୍ତର ଫଲସ୍ତର ଟିକେ ବାକି ଅଛେ, ବେଲେ 3 ମାସ ଭିତରେ ତ ପୁରା କମ୍ପ୍ଲିଟ ହେଇଯିବା, ନି କେଁ? ପୁରା କମ୍ପ୍ଲିଟ ହେଇଯିବା। ଆଉ ଦେଖ ଖାଲି କେନ୍ତା ଡିଟେଲିଂ ମାନେ କେନ୍ତା କାଟିଛନ୍ ଯେ ଆମର, ତାମାନେ କଳାକାର ମାନେ କେନ୍ତା ଅଛନ୍ ଯେ, ଆର୍ଟିଷ୍ଟ ମାନେ କେନ୍ତା ଅଛନ୍ ଯେ, ଏ ଦେଖ, ତାକର ଇନୁ ହିଁ ଜାନି ପାରୁଥିବ କେନ୍ତା କଟା ହେଇଛେ ପୁରା। ସାଇଡ୍ ସାଇଡ୍ରେ ସବୁ ମୂର୍ତ୍ତି ମାନେ, ଏ ଦେଖ, ଏନ୍ତା ପୁରା ମୂର୍ତ୍ତି ମାନେ କାଟିଛନ୍ ଭାଇ, ଖତରନାକ। କେନ୍ତା କେନ୍ତା ଆର୍ଟିଷ୍ଟ ଅଛନ୍, କେନ୍ତା କେନ୍ତା କଳାକାର ଅଛନ୍, ଇନୁ ହିଁ ଜାନି ପାରୁଥିବ। ଏ ଦେଖ, ପୁରା ଓଏ ହୋଏ, ଚାରିଆଡ଼େ ପୁରା, ଚାରିଆଡ଼େ ଏନ୍ତା ମୂର୍ତ୍ତି ମାନେ କଟା ହେଇଛେ। ମନ୍ଦିର ପୁରା ବାହାରେ କରାହେଇଛେ, ଦେଖ ପଦ୍ମ ଫୁଲର। ମନ୍ଦିର ଉପରକେ ଆସିଯାଇଛୁଁ ବୋଲିକରି ଆପଣମାନଙ୍କୁ ହେତ୍କି ନି ଦିଶୁଥିବା। ଯେତେବେଲେ ମୁଇଁ ତଲୁ ଆପଣଙ୍କୁ ଦେଖାମି ପୁରା ଟୋଟାଲ ଭ୍ୟୁ, ସେତେବେଲେ ଯାକ ମଜା ପାଇବ, ସେତେବେଲେ ଜାନି ପାରବ କି ମନ୍ଦିର କେନ୍ତା ଅଛି ଯେ। ଆମର ଇ ପାଖେ କିନି ଏନ୍ତା ମନ୍ଦିର ଏକା ନାଇନ। କାଲି ଖାଲି ଦୁଇ ପ୍ରକାର, ତିନି ପ୍ରକାର ବନେଇଛନ୍। ଦେଖ, ଇଟା ଗୁଟେ କାଲି, ଆଉ ଇଆଡ଼େ ଗୁଟେ କାଲି, ଆଉ କେନ କାଲି ଅଛେ? ସବୁ ସାଇଡ୍ରେ, ସବୁ ସାଇଡ୍ରେ ମୂର୍ତ୍ତି ମାନେ। ଏ ଦେ ଦେଖ, ଆପଣମାନଙ୍କୁ ଯେନ୍ ଦେଖଉଛେଁ, ମୁଇଁ ବି ଏକା ଦେଖୁଛେଁ ଇଟା। କଲର୍ ହେଲା ବେଲେ କିନି ମୁଇଁ ଇ ସାଇଡ୍କେ ଆସି ନି ଥାଇତାଲ୍, ଆଉ ନି ଦେଖି ଥାଇତାଲ୍। ଯେନ୍ଟା କି ବନଉଥିଲେ ବେଲେ ଖାଲି ଆସିଥିଲି। କଲର୍ ଫଲର୍ କିଛି ନି ହେଇଥାଇତାଲ୍, ବନେଇଥିଲେ, ଅଧା ବନେଇଥିଲେ, ତେବେ ଆସିଥିଲି, ମୁଇଁ ଦେଖୁଥିଲି। ଆପଣମାନେ ବି ଯେନ୍ତା ସରପ୍ରାଇଜ୍ ଅଛନ୍ କିନି, ମୁଇଁ ବି ଏତ୍କି ସରପ୍ରାଇଜ୍ ଅଛେଁ ଭାଇ। ଇନ ଯେନ୍ ହାତୀ ଦାଁତ ଆସିଥିଲା, ଇନଟାକେ ଛିଡ଼େଇ ଦେଇଛନ୍। ଇନଟା ଅଛେ। ଇଟା ଦେଖ, ଇଟା ଅଛେ। ଇଟା ହଲୁଛେ ବି ରେ। ଇଟା ହଲୁଛେ ଇଟା। ଘିଚି ଦେଇଛନ୍। ବେଲେ କେନ୍ତା କରିବେ ବୋଲଛେ ନା, ଫେର୍ ବନାବେ ନି? ବନାବେ କି କେନ୍ତା ଯେ ଫେର୍ ଇଟା? ଉପର ତ ଆପଣମାନଙ୍କୁ ଭଲସେ ଦେଖେଇଦେଲି, ଏବେ ଯାଉଛୁ ଆମେ ତଲ୍ ନିକେ। ଚାରିଆଡ଼େ ପୁରା ଗେଟ୍ ଲଗେଇ ଦେଇଛନ୍, ଆଉ ଇଆଡ଼ୁ ଗେଟ୍ଟେ ଖୁଲା ଅଛେ। ତ ଚାଲ ଭିତରକେ ଯିମା ଇ ବାଟୁ। ସବୁ ଗେଟ୍ ତ ପୁରା ଏନ୍ତା ଲକ୍ କରାହେଇଛେ ଏକା। ଆଉ ଭିତର ଦେଖ, ଇନକମ୍ପ୍ଲିଟ୍ ଅଛେ, ଯେନ୍ କହୁଥିଲି, ଇଟା ହିଁ ଏନ୍ତା ଅଛେ, ଯେନ୍ଟା କଲର୍ ହେବା ଖାଲି। ଇଟା ତ ସବୁ କମ୍ପ୍ଲିଟ୍ ହେଲାନ, ପଲସ୍ତର ଫଲସ୍ତର। ଇ ବୁଆ, ଇନ ବି କେଁ ମୂର୍ତ୍ତି ବସାବେ କେଁ? ଦେଖ, ହେନ୍ତା କରାହେଇଛେ ଇଟା ପୁରା। ଯେତେବେଲେ ପୁରା କମ୍ପ୍ଲିଟ୍ ହେଇଯିବା ମନ୍ଦିର, ତାପରେ ଆପଣଙ୍କୁ ଆଉ ଥରେ ଦେଖାମି ମୁଇଁ ଭଲ୍ ହିସାବେ ପୁରା। ଇଟା ତ ଆପଣଙ୍କୁ ଟିକେ ଟିକେ ଦେଖେଇଦେଲି, କାଣା କାଣା ହେବା, କେନ୍ତା କେନ୍ତା ହେବା, କେନ୍ କେନ୍ ମନ୍ଦିର ପ୍ରତିଷ୍ଠା ହେବା, ସେଟା ବି ଦେଖେଇଦେଲି ଆପଣଙ୍କୁ, ଯେନ୍ଟା କି ତିନିଟା ମନ୍ଦିର ସାଙ୍ଗେ ପ୍ରତିଷ୍ଠା ହେବା। ହନୁମାନ ମନ୍ଦିର, ଶନି ମନ୍ଦିର ଆଉ ଇଟା ଜଗନ୍ନାଥ ମନ୍ଦିର। ଯେନ୍ଟା କି ଇଟା କଲର୍ ଫଲର୍ କରବେ ତାଲ୍, ଆଉ ଯେନ୍ଟା କି ପଲସ୍ତର ଫଲସ୍ତର ଟିକେ ଅଛେ ତାଲ୍ ବି ବାକି, ସେଟା କମ୍ପ୍ଲିଟ୍ ହେଇଯିବା ପୁରା। ଯେନ୍ଟା କି ଏପ୍ରିଲ ମାସ୍ ତକ୍ ପୁରା କମ୍ପ୍ଲିଟ୍ ହେଇଯିବା। ଆଉ ଚାରିଆଡ଼େ ପୁରା ସଫା କରବେ, ତେଲ୍ ଲଟା ଲୁଟି ଅଛେ ଯେନ୍, ସେଟା ପୁରା କ୍ଲିନ୍ ହେବା, ସବୁଆଡ଼େ କ୍ଲିନ୍ ହେବା। ମଜା ଲାଗିବା ଭାଇ, ଅର୍କେଷ୍ଟ୍ରା ମଜା ଲାଗ୍ବା। ବାକି 10 ତାରିଖ ଜାଣା ହଉ କି ନି ହଉ, ନି କେଁ? 10 ତାରିଖ ସିଓର ଆସବ ସବେ, ଉମା ଦା ସାଙ୍ଗେ ମଜା କର୍ମା ପୁରା।